ନମସ୍କାର। ନମସ୍କାର। ନିରଞ୍ଜନ ଯାଦୁଗର ଅଫିସିଆଲ ଆପଣମାନଙ୍କୁ ସ୍ୱାଗତ। ସ୍ୱାଗତ ଜଣାଉଛେ ଏଇ ଚ୍ୟାନେଲ। ଏଟା ଗୁଟେ ବାକସଟେ ଅଛେ, ବାକସରୁ କାଣା ହେବା ମ୍ୟାଜିକ ଦ୍ୱାରା ଇ ଆପଣମାନେ ଦେଖୁନ୍। ଦେଖମା ଆମେ ମାନେ ସବେ। ଏଟା ହଉଛେ ଖାଲି ବାକସ। ଖାଲି ବାକସ ଆପଣମାନେ ଦେଖି ପାରୁଥିବେ, ଏଟା ଆଗରୁ। ଏଟା ହଉଛେ ଖାଲି ବାକସ। ଏଟା ହଉଛେ ଖାଲି ବାକସ। ଦେଖୁନ୍, ଏଟା କିଛି ନି। ବାକସ ଟିକେ ଦେଖେଇ ଦଉନ୍। ଦେଖୁନ୍ ଭଲ୍ କରି, ଏଟାର ଭିତରେ କିଛି ନି ନ, ଆପଣ ଦେଖି ପାରୁଥିବେ ଭଲ୍ କରି ବାକସକେ। ତ ଇଶାନ କାଣା ହେବା ଯେ ଆମକୁ ଯାଦୁଗର କହ। ଇହାଦିନୁ ଫୁକା ଧରେଇ ଦେଲେ କାଣା ହଉଛେ ଯେ ଦେଖୁନ୍। ଫୁକା ଫୁକି ଦେଲେ ହେଇଯିବା। ହଁ, ସେଥିରେ ଫୁକା ଭରମା, ଫୁକା ଭରି ଦେଲେ କାଣା ହଉଛେ ଯେ ଆପଣମାନେ ଦେଖିବେ। ଦେଖମା ଆମେ ମାନେ। ଦେଖୁନ୍ ଆଜ୍ଞା ମାନେ, ଯାଦୁଗର ଫୁକାକେ ଫୁକିଲେ, ବର୍ତ୍ତମାନ ସେ ଭିତରେ ଭରଲେ। ଫୁକା ଇଟା ଭରି ଦେଇଛେ, ଦେଖୁନ୍। ଫୁକା ଭରା ହେଲା ଭିତରେ, ଦେଖୁନ୍, ଫୁକା ହେଇକରି। ଫୁକା ଭରା ହେଇଛେ। ଫୁକା ଭରିକରି କାଣା ହଉଛେ ଯେ ଆପଣମାନେ ଦେଖୁନ୍। ଆମେ ସବୁ ଦେଖମା ଏଇଛେ। ଗିଲି, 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 ଗିଲି। ଥୁ। ଆବରା, ଦାବରା, ଗିଲି, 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 ଗିଲି। ଥୁ। ଦେଖୁନ୍। ଦେଖୁନ୍ ଆଜ୍ଞା। ଟିକେ ଜୁମ୍ କରିକିରି ଦେଖେଇ ଦଉନ୍। ବର୍ତ୍ତମାନ ପାରା ବାହାରି ଯାଇଛେ। ଆଜ୍ଞା, ଆପଣମାନେ ଶୁନିଥିବେ, ଇଏ ଫୁକା ସରିଗଲେ ଯାତ୍ରା ଦେଖା ସରି ଯାସି। କାଁ ବୋଲଛନ୍ ଆଜ୍ଞା, ଆପଣମାନେ ଶୁନିଥିବେ, ଇଏ ଫୁକା ଫୁସ୍କି ଗଲେ ଯାତ୍ରା ଦେଖା ସରି ଯାସି। ଦେଖୁନ୍। କିନ୍ତୁ ବର୍ତ୍ତମାନ ଆପଣଙ୍କର ଆଗରେ ଯାଦୁଗର ଦେଖେଇଦେଲେ, ଇଏ ଫୁକାକେ ଫୁସ୍କେଇ କରି ପାରା ଗୁଟେ ବାହାର କରାଲେ ରେ ଯାଦୁଗର। ପାରା ଗୋଟେ ବାହାରିଛେ ବର୍ତ୍ତମାନ ଫୁକାରୁ। ତ ଏନ୍ତା ଅନେକ ଭିଡିଓ ମାନେ ଆମର ପାଖେ ଅଛେ, ଆପଣମାନେ ସେୟାର କରୁନ୍, କମେଣ୍ଟ କରୁନ୍, ତ ଜାନି ପାରବେ। ଆହୁରି ଭିଡିଓ ପାଇ ପାରବେ ଯଦି ଆପଣ ନିରଞ୍ଜନ ଯାଦୁଗର ଚ୍ୟାନେଲକେ ଯଦି ସବସ୍କ୍ରାଇବ କରବେ, ଲାଇକ୍ କରବେ, ବେଲ୍ ଆଇକନ୍‌କେ ଦବାବେ, ତାହେଲେ ଏନ୍ତା ଭିଡିଓ ଆରୁ ଛଣା ହେଇଛେ ବହୁତଟେ ଭିଡିଓ, ସେ ଭିଡିଓ ମାନେ ଆପଣଙ୍କର ପାସକେ ପହଞ୍ଚିବା। ସବସ୍କ୍ରାଇବ କରବେ ବେଲେ ନୂଆ ନୂଆ ଭିଡିଓ ବି ଯିବା ଆପଣମାନଙ୍କର ପାଖକେ। ଆରୁ ନିରଞ୍ଜନ ଯାଦୁଗର ଚ୍ୟାନେଲକେ ସବସ୍କ୍ରାଇବ କରବାଟା ନି ଭୁଲବେ। ସେୟାର ବି କରବେ। ସେୟାର ବି କରବେ। କମେଣ୍ଟ ବି କରବେ। କମେଣ୍ଟ ବି କରବେ। ଧନ୍ୟବାଦ। ଜୟ ହିନ୍ଦ।